ଜୁହାର, ଜୟ ମା ମାଣିକେଶ୍ୱରୀ। ଖୁସି ଚିକୁ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆଜି ମୁଇଁ ଆପଣମାନକେ କୁମଡ଼ା ଶାଗର ରେସିପି ଦେଖେମି। ଦେଖ, ଇଟା କୁମଡ଼ା ଶାଗକେ ଫାର୍ଷ୍ଟ ନେ ଇଟା ବାଛି ଦେନି। ଦେଖ, ଇଟା ତାର୍ ସୂତା ଟାଇପ୍‌ରଟା ବାହାରିସି, ସେଟାକେ ସବୁ ବାହାର କରିଦେନି। ତାପରେ କୁମଡ଼ା ଫାଲେ ଇଟା ଦେଖଉଛେଁ। ତାପରେ ଦେଖ, ଶାଗକେ ଛୋଟ୍ ଛୋଟ୍ କରି କାଟିଦେନି। ତାପରେ କୁମଡ଼ାକେ ବି ଛାଲି ସବୁ ବାହାର କରିଦେଇକିନା ଦେଖ, ଛୋଟ୍ ଛୋଟ୍ ପିସ୍ କରି କାଟିଦେନି। ଦେଖ, ତାପରେ ପାଏନ୍ ନେ ତାକେ ସଫା କରି ତାକେ ଧୁଇଦେନି ଆର୍ ଛାନିଦେନି। ଆର୍ ଇନେ କର୍ଡି ଟିକେ ପକେଇଲେ ବି ଭଲ୍ ଲାଗ୍‌ସି। ଆରୁ ଆମର୍ ଘରେ ଆକ୍ଚୁଆଲି କର୍ଡି ନାଇଁ ଥାଇ ତ ମୁଇଁ କର୍ଡି ନାଇଁ ପକେଇ, ନହେଲେ କର୍ଡି ଟିକେ ପକେଇଲେ ବି ବହୁତ୍ ଟେଷ୍ଟ ଲାଗ୍‌ସି। ଦେଖ, ତାପରେ ତାକେ ଧୁଇ ଧୁଆ କିନା ଦେଖ ଛାନିଦେନି। ତାପରେ ଇଆଡ଼େ କରେଇ ବସେଇନି, କରେଇ ନେ ତେଲ୍ ପକେଇନି। ତେଲ୍ ଗରମ୍ ହେଲାକେ ସୁର୍ଷ ପକେଇନି, ଶୁଖା ଲଙ୍କା ପକେଇନି, ପିଆଜ୍ ପକେଇନି। ପିଆଜ୍ ଭାଜି ସାରଲାକେ ଇଟା ଶାଗ୍ ପକେଇଦେନି। ତାପରେ ସ୍ୱାଦ୍ ଅନୁସାରେ ଲୁଣ ଦେନି। ତାପରେ ଦେଖ, ଇନେ ନିକେ କ୍ଷୀର ଟିକେ ଦେନି। ମତେ କ୍ଷୀର ଭଲ୍ ଲାଗ୍‌ସି, ଆମ ଘରେ ସମସ୍ତେ ପସନ୍ଦ କରସନ୍, ତ ମୁଇଁ ହେଥିର୍ ଲାଗି କ୍ଷୀର ଦେନି। କ୍ଷୀର ଆକ୍ଚୁଆଲି ଅପସନ୍, ଯିଏ ଚାହେଁବା ବେଲେ ଦେବା, ନାଇଁ ଚାହେଁବା ବେଲେ ନାଇଁ ଦିଏ। ଆର୍ ଦେଖ, ଇଟା 5 ମିନିଟ୍ ପରେ ରେଡ଼ି ହେଇଗଲା କୁମଡ଼ା ଶାଗ୍। ଆର୍ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରବ, ସବସ୍କ୍ରାଇବ୍ କରବ, ଆରୁ ମୋର୍ ଭିଡ଼ିଓ ଭଲ୍ ଲାଗ୍‌ସି କି ନି କମେଣ୍ଟ ନେ କହେବ। ଜୟ ଜଗନ୍ନାଥ। Thank you.